ହ୍ୟାଲୋ, ହାଏ, ନମସ୍କାର, ଆଦାବ, ସତ୍ ଶ୍ରୀ ଅକାଲ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ସକାଲୁ ସକାଲୁ ପଡ଼ି ଉଠିକିରି ଆମେ ବାହାରି ପଡ଼ସୁଁ ଏକ୍ସରସାଇଜ୍। ସବୁଦିନ ସକାଲୁ ଆମେ ବାହାରି ପଡ଼ସୁଁ ସକାଲର 5:30ରୁ, ବଟ୍ ଆଜି ଫିଲହାଲ ଟିକେ ଡେରି ହେଇଗଲା, ଯେହେତୁ ଆମର ଏରିଆରେ ହଉଥିଲା ବର୍ଷା। ବର୍ଷା କରିଦେଲା ଆମକୁ କାଳ। ତ ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ଫେର୍ ଥରେ ସ୍ୱାଗତ ଗୋଟେ ନୂଆ ଭିଡ଼ିଓରେ। ସକାଲୁ ସକାଲୁ ତ ଆମେ ବାହାରିକିରି ଘରୁ ପଲେଇ ଆଉଛୁ। ଆଉ ନାଇଁ ଆଇଲେ ତ ନାଇଁ ଚଲେ। ଡେଲି କାଣା କି ଏକ୍ସରସାଇଜଟା ତାର୍ ମାନେ ପୁରା ଡେଲି ରେଗୁଲାର କଣ୍ଟିନ୍ୟୁ। ବର୍ଷା ହଉ ତର୍ଷା ହଉ, ଏଇଟା ଦେଖିପାରୁଥିବେ ବର୍ଷା ବି ହେଇଗଲାନ। ଏକ୍ସରସାଇଜ ଗୁଟେ ଏନ୍ତା ମୋଟିଭେସନ୍ ଆମର୍ ଶରୀର୍ ଲାଗି, କେଭେ ଆମକୁ ଲେଜିନେସ୍ ଫିଲ୍ ନାଇଁ କରେ। ଆଉ ସେଥିର୍ଲାଗି ଆମେ ରେଗୁଲାର କରବାର୍ ନିହାତି ଜରୁରୀ ଆଏ। ମୁଇଁ କେତେ ଶୁଖଲିନ, ଆପଣମାନେ ଟିକେ ନିଶ୍ଚୟ ଭିଡ଼ିଓରେ ଟିକେ ଝାସା ମାରିକିରି ଦେଖିପାରୁଥିବେ କେତେ ଶୁଖଲିନ। ନିଶ୍ଚୟ ଟିକେ କମେଣ୍ଟ ବକ୍ସରେ ଜଣାବେ ଯେ ମୁଇଁ ଖୁସି ହେମି। ଆଶା କରୁଛେଁ ଇ ଭିତରେ ମୁଇଁ 5 କେଜି କି 10 କେଜି ଅଲରେଡ଼ି କମି ଯାଇଛେଁ। ଆର୍ ଆଗକେ ଦେଖୁନ୍ କାଏଁ କାଏଁ ଆସନ ମାନେ ମୁଇଁ କରୁଛେଁ, ଆସନ ମାନେ ଦେଖିବେ। ଇଟା କାଏଁ କାଏଁ ଆସନ ମାନେ ମତେ ଟିକେ କମେଣ୍ଟ ବକ୍ସରେ ଜଣାବେ। ମତେ ତ ଫିଲହାଲ ଜଣା ନାଇଁ, ଆଉ ଫେର୍ ବି ମୁଇଁ ଇଟା ଜାନିଛେଁ ଯେହେତୁ ମୋର ଗୁଟେ ଅଭ୍ୟାସ ହେଇଗଲାନ, ଆଉ ସେ ଜିନିଷକେ ମୁଇଁ ଛାଡ଼ି ନାଇଁ ପାରେ। ଆଉ ସେଟା ହିଁ ତାମାନେ ସବୁଦିନ ପର୍ ଡେ ଡେଲି ମୋର୍ ଡେଲି ରୁଟିନରେ ଏକ୍ସରସାଇଜରେ ଇ ଏକ୍ସରସାଇଜ ମାନେ ରହିସି ସବୁଦିନ। ଇ ଆସନ କରବାର୍ ସାଙ୍ଗେ ସାଙ୍ଗେ ଆଉ ବହୁତ ଗୁଡ଼ାଏ ବି ତାମାନେ ଯୋଗ, ଧ୍ୟାନ, ମେଡିଟେସନ୍, ସେଥିର୍ ଉପରେ ବି ତାର୍ ମାନେ ଆମର୍ ତାମାନେ ସବୁଦିନ ସେ ରୁଟିନରେ ହିଁ ସବୁଦିନ ରହିସି। ଆର୍ ବହୁତ ଲୋକ ହିଁ ଦାଦା ଭାଇ ମାନେ ଭଉଣୀ ମାନେ ବହୁତ ଲୋକ୍ ବି ସବୁଆଡ଼ୁ ଆଏସନ୍। ଆଉ ଇଟା ମୁଇଁ ମାରସି, ତାର୍ ପରେ ପ୍ଲାଙ୍କ। ସବୁ ଏଣ୍ଡିଂ ଏକ୍ସରସାଇଜ ସରିଲା ପରେ ତାର୍ ପରେ ମୋର୍ ଲାଷ୍ଟରେ ରହିସି ପ୍ଲାଙ୍କ। ପ୍ଲାଙ୍କ ମାରସି ମୁଇଁ ଦୁଇ ସେଟ୍, ଥାକି ଥାକି ମାରବାର୍ କଥା। ଆର୍ ପୁରା ଠିକ୍ ହିସାବରେ ମାରଲେ ପୁରା ଠିକ୍ ତାମାନେ ବଡି ପୁରା ବାଲାନ୍ସ ରହିସି ପ୍ଲାଙ୍କରେ। ଟାଇମର୍ ଲଗେଇକିରି ମୁଇଁ ପୁରା 1 ମିନିଟ୍ ତକ୍ ତାର୍ ମାନେ ଏନ୍ତା ରହିସି ପୁରା। ଆଉ 1 ମିନିଟ୍ ତକ୍ ରହେଲା ବେଲେ ପୁରା ଆମର୍ ପେଟ୍ ପୁଟା ପୁରା ଦୁଖେଇ ଯାଏସି ପୁରା। ଫେର୍ ବି ତାର୍ ମାନେ ମୁଇଁ ଜବରଦସ୍ତି ତାର୍ ମାନେ ମାରସି ଆର୍ ରହିସି। କାରଣ ଇ ଏକ୍ସରସାଇଜ କଲେ ହିଁ ତାମାନେ ବଡି ଠିକ୍ ହିସାବରେ ପୁରା ବାଲାନ୍ସ ରହେବା, ପୁରା ବାଲାନ୍ସ ମେଣ୍ଟେନ୍ କରବା। ବଡିକେ ନିହାତି ତାମାନେ ଫିଟନେସ୍ ନିହାତି ରଖବାର୍ ଜରୁରୀ। ଖାଇବାର୍ ପ୍ରତି ମୁଇଁ ଯେତେ ଧ୍ୟାନ ନାଇଁ ଦିଏ, ମୁଇଁ ମୋର୍ ଏକ୍ସରସାଇଜ ପ୍ରତି ପୁରା 90% ପୁରା ଧ୍ୟାନ ଦେସି। ଆର୍ ବଡି ଠିକ୍ ରହେଲେ ହିଁ ଆମର୍ ସବୁ ଠିକ୍ ରହେବା। ସେଥିର୍ ମେଣ୍ଟାଲିଟି ନେଇକିରି ମୁଇଁ ଆର୍ଲି ମର୍ଣ୍ଣିଂ ସବୁଦିନ ଇଟା ମୋର୍ ରୁଟିନ୍ ଏ। ଆର୍ଲି ମର୍ଣ୍ଣିଂ 4:30ରୁ ଉଠମି, 5:30ରେ ପୁରା ଏକ୍ସରସାଇଜ ଯିମି। ବାକି ତ ଆଜି ଗୁଟେ ସ୍ପେଶାଲ୍ ଦିନ। ସ୍ପେଶାଲ୍ ଦିନ ହିସାବରେ ଆଜି ତାମାନେ ଯେନ୍ ତାମାନେ ଆମର୍ ସିନିୟର୍ ମାନେ ଅଛନ୍, ସିନିୟର୍ ମାନେ ଆସିକିରି ଯେନ୍ ୟୋଗା ଫିୟୋଗା କରୁଛନ୍, ସେମାନେ ଆଜି ଗୁଟେ ପ୍ରୋଗ୍ରାମ ଆୟୋଜନ କରିଛନ୍ ଆମର୍ ପାର୍କରେ। ଆର୍ ବିପି, ସୁଗର ଯାର୍ ଯାର୍ ଅଛେ, ସବୁ ଯାକ ଆଜି ଟେଷ୍ଟ ହେବା ଫ୍ରିରେ ଆଜି। ମତେ ତ ଫିଲହାଲ ବିପି, ସୁଗର କି କିଛି ହେନ୍ତା କିଛି ମୋର୍ ଦିହରେ ନାଇଁ ଜନା ପଡ଼ବାର୍ କି। ଫିଲହାଲ ମୁଇଁ ଏକ୍ସରସାଇଜ ହିଁ ତାର୍ ମାନେ ସବୁ ରୋଗର ନିରାକରଣ ବୋଲିକିରି ମୁଇଁ ଭାବସିଁ। ଆର୍ ଏକ୍ସରସାଇଜ କଲେ ହିଁ ତାମାନେ ଶରୀର୍ ଠିକ୍ ରହେବା। ସମସ୍ତଙ୍କୁ ମୁଇଁ ପ୍ରିଫର କରମି, ଆଘ ନିଜର୍ ମେଣ୍ଟାଲିଟିରେ ଆଘ ବସାବେ ଯେ ଏକ୍ସରସାଇଜ କଲେ କାଣା ହେସି କାଣା ନାଇଁ। ଆର୍ ଘରେ ବସିକିରି ଯେନ୍ମାନେ ଖାଲି ଖାଉଛନ୍, ପିଉଛନ୍, ଶୋଉଛନ୍, ରୋଗ ହେବାର୍ ତ ସୁନିଶ୍ଚିତ। ଆଉ ଦେଖିପାରୁଥିବେ ଇଟା ଫେର୍ ତାକର୍ ତାମାନେ ଷ୍ଟାର୍ଟ ହେଇଗଲାନ ସିନିୟର୍ ମାନକର୍। ଆଜି ଗୁଟେ ଭଲ୍ ଦିନ ଆଏ, ୱାର୍ଲଡ ହାର୍ଟ ଦିବସ। ହାର୍ଟ ଦିବସରେ ତାର୍ ମାନେ ଏତେ ସୁନ୍ଦର ତାର୍ ମାନେ ଗୁଟେ ବାର୍ତ୍ତା ଦଉଛନ୍, ଆଉ ତାର୍ ମାନେ ସୋସାଇଟିକେ, ଆଉ ବହୁତ ବଢ଼ିଆ ଆଏ। ସମସ୍ତେ ୟୋଗା କରୁନ୍, ଧ୍ୟାନ କରୁନ୍, ମେଡିଟେସନ୍ କରୁନ୍, ଆଉ ଇଟା ହିଁ ଆମର୍ ଶରୀର୍ ପ୍ରତି ତାର୍ ମାନେ ଶରୀର୍ ପ୍ରତି ଭଲ୍ ଆଏ। ଆର୍ ଆପଣମାନେ ଟିକେ ଯେନ୍ତି ହେଲେ ବି ଯଦି ଆର୍ଲିୟର ମର୍ଣ୍ଣିଂ ଉଠୁଛନ୍ ତ ନିଶ୍ଚୟ ଯୋଗ ଦେବାର୍ ଲାଗି ଚେଷ୍ଟା କରବେ। ଯଦି ଯିଏ ଯିଏ ନିଜର୍ ନିଜର୍ ଯିଏ ଯିଏ ଯେନ୍ ଏରିଆରେ ବି ରହୁଛନ୍, ନିଶ୍ଚୟ ତାକର୍ ଆଖେ ପାଖେ ଏନ୍ତା ସୋସାଇଟି ନିଶ୍ଚୟ ଥିବା। ଆଉ ଏନ୍ତା ସୋସାଇଟିରେ ଆପଣ ଯଦି ଯୋଗ ଦେବେ ତ ନିଶ୍ଚୟ ଆପଣଙ୍କର୍ ଲାଗି ବି ଭଲ୍ ରହେବା, ଆପଣଙ୍କର ପରିବାର ଲାଗି ବି ଭଲ୍ ରହେବା। ଆର୍ ଆଗକେ ନିଜକୁ ଯେନ୍ତା ତାର୍ ମାନେ ଠିକ୍ ହିସାବରେ ରଖବେ, ସେ ହିସାବରେ ବିଚାର କରବେ। ପ୍ରଥମ ଆମେ ଯଦି ଜିଉଁଛୁ, ଆମେ ନିଜର୍ ଲାଗି ନାଇଁ ଜିଇଁବାର୍, ଆମର୍ ପଛଆଡ଼େ ଆହୁରି ଫ୍ୟାମିଲି ବି ଅଛନ୍, ନିଜର୍ ଫ୍ୟାମିଲି ବି ଅଛନ୍, ସେମାନେ ଆମକୁ ଡିପେଣ୍ଡ କରିକିରି ଜିଉଁଛନ୍। ସେଥିର୍ଲାଗି ବୋଲି ଆମେ ଆମର୍ ହେଲ୍ଥକେ ନିଶ୍ଚୟ ଧ୍ୟାନ ଦେମା। ଆଉ ଇଟା ଦେଖିପାରୁଥିବେ କି ତାମାନେ କେନ୍ତା ଗୁଟ୍ ଗୁଟ୍ କରି ତାର୍ ମାନେ ଲାଇନ୍ ଲାଗିଛନ୍। ଆଉ ଇଟା ଗୁଟେ ମ୍ୟାଡ଼ାମଟେ ତାମାନେ ତାକର୍ ବ୍ଲଡ ପ୍ରେସର, ସୁଗର ଟେଷ୍ଟ ଲାଗି ତାମାନେ ବ୍ଲଡ ଦଉଛନ୍। ଆଉ ବହୁତ କିଛି ଗୁଟେ ତାମାନେ ଟେଷ୍ଟିଂ ଲାଗି ତାକର୍ ରେଜିଷ୍ଟ୍ରେସନ ଚାଲିଛେ ସେ ଜାଗାରେ। ଆଉ ବହୁତ ଗୁଡ଼େ ଲୋକ ସେଥିରେ ଯୋଗଦାନ ଦେଇଥିଲେ। ଡକ୍ଟର ନୁହେଁ ଆସନ୍ ତାରି, ଡକ୍ଟର ଆସୁଥିବେ। ଆଉ ସେଥିପ୍ରତି ଆମେ ତ ବେଶୀ ଟାଇମ୍ ନାଇଁ ରହିଲୁ, ଆଉ ସେନୁ ପଲେଇ ଆସିଲୁ। ଆଉ ଟେଷ୍ଟ ଗୁଟ୍ ଗୁଟ୍ କରି ତାର୍ ମାନେ ଆରମ୍ଭ ହଉଥାଏ, ବ୍ଲଡ ନେଇକିରି ତାମାନେ ଦେଖୁଥିଲେ, ବଟ୍ ସେ ଡକ୍ଟର ଆସିକିରି କନଫର୍ମ ରିପୋର୍ଟ ଦେବେ। ତ ନିଶ୍ଚୟ ଭିଡ଼ିଓଟା ଯଦି ଭଲ୍ ଲାଗିଛେ, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ଧନ୍ୟବାଦ।